Hello friend, welcome to my channel. ଆଜ୍ ମୁଇଁ ବନାମି ଇଡଲି କି ଚକେଲ୍ ଥି ଖାଇବାର୍ ଲାଗି ଗୁଟେ ଚଟନିଟେ। ଦେଖୁନ୍, ମୁଇଁ ଇଟା ବନାମି ବୁଟ୍ ଦାଏଲ୍ର ଚଟନି। ଇଟା ବୁଟ୍ ଦାଏଲ୍ ଏ, ଇଟା ଚନା ଦାଏଲ୍ ବି ବୋଲସନ୍, ଆଉ ମୁଗଫଲି, ଯେନ୍ଟା କି ପିନଟ୍ସ। ଦେଖୁନ୍, ଇଟା ମୁଇଁ ବୁଟ୍ ଦାଏଲ୍ ନେଇଯାଇଛେଁ ଅଧା କପ୍ ନୁ ଟିକେ ଜହ, ଆଉ ବୁଟ୍ ଦାଏଲ୍ ଯେତ୍କି ନେଇଛେଁ, ମୁଗଫଲି ବି ହେତ୍କି ନେଇଛେଁ, ଆଉ ତାର୍ ସାଙ୍ଗେ ନେଇଛେଁ ଟମାଟର ଦୁଇଟା ଛୋଟ୍ ଛୋଟ୍ଟା। ଟିକେ ଟମାଟର ଦେଇକରି କଲେ ବହୁତ ବଢ଼ିଆ ଲାଗ୍ସି। ତାପରେ ଶୁଖା ମିର୍ଚା ଦୁଇଟା, କଞ୍ଚା ମିର୍ଚା ଦୁଇ ତିନିଟା, ଭେର୍ସୁଙ୍ଗା ପତର୍ ଟିକେ, 10-12ଟା ପତର୍, ଆଉ ପଞ୍ଚଫୁଟନା, ଟିକେ ହଲ୍ଦି ପାଉଡର ଆଉ ନୁନ୍। ଚାଲୁନ୍ ଦେଖମା ମୁଇଁ ଇଟା କେନ୍ତି ବନାମି। ଦେଖୁନ୍, ଚଟନି ବନାବାର୍ ଲାଗି ମୁଇଁ କରେଇ ଗୁଟେ ବସେଇ କରି ତେଲ୍ ଦେଇ ଦେଇଛେଁ। ତେଲ୍ ଗରମ ହେଇଗଲାନ। ଏଥିରେ ମୁଇଁ ସେ ବୁଟ୍ ଦାଏଲ୍କେ ଦେଇଦେମି ଆଉ ଟିକେ ଭାଜି ଦେମା ଲାଲ୍ କରି କରି, ଜହ ନାଇଁ ଲାଲ୍ କରି, ଖାଲି ମିନିଟେ ବାଗିର୍ ଭାଜି ଦେମା ଇଟା। ଦେଖୁନ୍, ଇଟା ଟିକେ ଲାଲ୍ ହେଇଗଲାନ। ଇଟାକେ ଆମେ ଅଲଗେଇ କରି ପାନି ଦେଇଦେମା। ମୁଗଫଲି ଭାଜବାର୍ ତକ୍ ଟିକେ ପାନି ଭିଜେଇ ଦେମା ଇଟାକେ। ଦେଖୁନ୍, ସେ ତେଲେ ମୁଇଁ ମୁଗଫଲିକେ ଦେଇ ଦେଇଛେଁ। ଇଟା ବି ମିନିଟେ ନୁ 1.5 ମିନିଟ୍ ଭାଜି ଦେମା। ଇଟା ବି ଟିକେ ଲାଲ୍ ଲାଲ୍ ହେଇଯିବା, ଟିକେ ରୋଷ୍ଟ ହେଇଯିବା। ଆଉ ଇଟା ଆମେ ପୁରା ରୋଷ୍ଟ ନାଇଁ କଲେ ବି ଚଲବା, କାଁ କରି ଇଟା ଆମେ ଗ୍ରାଇଣ୍ଡର ଥି ପିସାମା ଇଟା, ଇଟାକେ ପୁରା ଫାଇନ୍ ପେଷ୍ଟ ବନାମା। ଦେଖୁନ୍, ମୁଗଫଲି ହେଇଗଲାନ, ଇଟାକେ ବି ଆମେ ଅଲଗେଇ ଦେମା। ଦେଖୁନ୍, ସେ ଦାଏଲ୍ ଆର୍ ମୁଗଫଲିକେ ଭାଜି କରି ମୁଇଁ ପାନି ଦେଇ ଦେଇଛେଁ। ଆଉ ଇଟା ହେଇ କରେଇଥି ଫେର୍ ଟିକେ ତେଲ୍ ଦେଇଦେଲି। ତେଲ୍ ଗରମ ହେଇଗଲାନ, ଏଥି ମୁଇଁ ଦେମି ପଞ୍ଚଫୁଟନା ଟିକେ, ତାପରେ କଞ୍ଚା ମିର୍ଚା ଦୁଇ ତିନିଟା, ତାପରେ ଭେର୍ସୁଙ୍ଗା ପତର୍ ଟିକେ, ଆଉ ଏଥି ଆମେ ଶୁଖା ମିର୍ଚାକେ ବି ଦେଇଦେମା। ଆଉ ଟିକେ ଏନ୍ତା କରି ଭାଜିଦେମା, ଟିକେ ବାଗି ପତର୍ ମାନେ, ଭେର୍ସୁଙ୍ଗା ପତର୍ ଆଉ ଶୁଖା ମିର୍ଚା ଯେନ୍ତା ଟିକେ ଲାଲ୍ ହେଇକରି ଭାଜି ହେଇଯିବା। ତାପରେ ମୁଇଁ ଏଥି ଦେମି ହଲ୍ଦି ପାଉଡର ଟିକେ, ଟିକେ ଚଟନି ହଲକା ଟିକେ କଲର୍ ଆସି ଭଲ୍ ଦିଶସି, ନହେଲେ ପୁରା ଧୋବ୍ ଦିଶଲେ ବି ଭଲ୍ ନାଇଁ ହୁଏ। ଆପଣମାନେ ଚାହିଁବେ ବେଲେ ହଲ୍ଦି ନାଇଁ ଦେଲେ ବି ଚଲବା, ଯଦି ଧୋବ୍ ଚଟନି ବନାବେ। ତାପରେ ମୁଇଁ ଏଥି ଦେମି ଟମାଟର। ଟମାଟର ଟିକେ ଦେଇକରି ଘାଣ୍ଟି ଦେମା ଟିକେ। ଆମେ ଯେନ୍ତା ଟମାଟର ଦେଇଦେଲି କି ସାଙ୍ଗେ ସାଙ୍ଗେ ନୁନ୍ ଦେଇଦେମି। ନୁନ୍ ଦେଇଦେଲେ କାଣା ହେସି, ଟମାଟରଟା ଜଲ୍ଦି ସଫ୍ଟ ହେସି। ଟିକେ ଏନ୍ତା ଗୁଟେ ଜାଗାନ ରଖିଦେମା। ଆଉ ଗ୍ୟାସ୍ର ଫ୍ଲେମ୍ ସ୍ଲୋ କରି କରି ଏଟାକେ ଟିକେ, ଦେଖୁନ୍, ଏଟା କଭର୍ କରିଦେଲି ମୁଇଁ। 2 ମିନିଟ୍ ଏନ୍ତେ କରିଦେମା, ଏଟା ସଫ୍ଟ ହେଇକରି ଟମାଟର ସବୁ ବିଲି ଯିବା। ଦେଖୁନ୍, ଟମାଟର ଆମର ସଫ୍ଟ ହେଇଗଲାନ। ହେ ପେଷ୍ଟକେ ଦେଇଦେମା ଏଥି। ଆର୍ ଏଟାକେ ଘାଣ୍ଟି ଦେମା। ଇଟା ଆଉ ନା ଫୁଟାବେ, ଇଟା ହେଇଗଲା। ଫୁଟେଇ ଦେଲେ ଇଟା ଭଲ୍ ନାଇଁ ହୁଏ। ଆପଣମାନେ ଚାହିଁଲେ ଏତ୍କିରେ ବି ପେଷ୍ଟ ବାଗିର୍ ଖାଇଲେ ହେବା, ଆଉ ଟିକେ ପାଏନ୍ ଦେଇକରି ପତଲା କଲେ ବି ହେବା। ସେ ବ୍ଲେଣ୍ଡର ଯେନ୍ ଲାଗିଥିଲା, ଆଉ ଟିକେ ପାଏନ୍ ଦେଇକରି ମିଶେଇ ଦେଇଛେଁ। ଦେଖୁନ୍, ଷ୍ଟ୍ରକ୍ଚର କେନ୍ତା ଅଛେ, ଷ୍ଟ୍ରକ୍ଚର କେନ୍ତା ଅଛେ। ଦେଖୁନ୍, ବୁଟ୍ ଦାଏଲ୍ ଆର୍ ମୁଗଫଲିର ଚଟନି ଆମର୍ ରେଡ଼ି ହେଇଗଲା। ଇଟା ଏନ୍ତା ଇଟଲି ସାଙ୍ଗେ ଖାଇଲେ ବହୁତ ଟେଷ୍ଟ ଲାଗ୍ସି। ଏତ୍କିରି ମୋଟା କଲେ ଭଲ୍ ଲାଗ୍ସି, ଆଉ ପତଲା କଲେ ଭଲ୍ ନାଇଁ ଲାଗେ। ଇ ବୁଟ୍ ଦାଏଲ୍ ଆଉ ମୁଗଫଲିର ଚଟନି ଯଦି ଭଲ୍ ଲାଗଲା ବେଲେ ମୋର୍ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ସେୟାର କରବେ। Thank you.